ଜୟ ମା ମାଣିକେଶ୍ୱରୀ। ଆଜି ମୁଇଁ କଳାହାଣ୍ଡି ଜିଲ୍ଲାର ସାଂସ୍କୃତିକ ହୃଦୟର ସ୍ପନ୍ଦନ, ଯେନ୍ଟାକି ଯୁଦ୍ଧର ଗର୍ଜନରୁ ଆରମ୍ଭ ହେଇକରି ଉତ୍ସବର ମଧୁର ସ୍ୱର ହେଇଗଲା, ସେ ବୀରବାଦ୍ୟ ଘୁମରା ବିଷୟନେ ଦୁଇ ପଦ କହିବାକେ ଚାହୁଁଛି। ଘୁମରା ବହୁତ ପୁରାତନ କାଲରୁ ଅଛେ, ଯେନ୍ଟା କି ଇତିହାସରୁ ବି ତାର ପ୍ରମାଣ ମିଲସି। କଳାହାଣ୍ଡି ଜିଲ୍ଲାର କୋକସରା ପାଖର ଗୁଡ଼ହାଣ୍ଡି ଗୁମ୍ଫାନେ ଘୁମରା ସଦୃଶ୍ୟ ଶୈଳଚିତ୍ର ଦେଖବାକେ ମିଲସି। ଏଟା ଖ୍ରୀଷ୍ଟପୂର୍ବ 8000 ବର୍ଷ ପୁରୁଣା ବୋଲି କରି ଅନୁମାନ କରାଯାଇଛି। ସୂର୍ଯ୍ୟ ମନ୍ଦିର କୋଣାର୍କରେ ଘୁମରା ବାଦକର ପ୍ରତିମୂର୍ତ୍ତି ରହିছে, ଯେନ୍ଟା କି ଖ୍ରୀଷ୍ଟାବ୍ଦ 1300 ଶତାବ୍ଦୀର ବୋଲି ମନେ କରାଯାଏ। ଓ ଭାଇ ମାନେ, ଘୁମରାର ପୌରାଣିକ ଗାଥା ବି ଅଛେ। ଚଣ୍ଡୀ ପୁରାଣ ଅନୁସାରେ ମା ଦୁର୍ଗା ଯେତେବେଳେ ମହିଷାସୁରକେ ବଧ କରବା ଲାଗି ଦେବତା ମନକେ ଅସ୍ତ୍ର ମାଗିଥିଲେ, ସେ ଟାଇମରେ ଶିବଙ୍କର ଡମରୁ ଆଉ ଦେବୀ ସରସ୍ୱତୀଙ୍କର ବୀଣାର ଅଂଶରୁ ଏ ଘୁମରା ବନା ଯାଇଥିଲା। ତ ସେଥିର୍ ଲାଗି ଘୁମରାର ଉପର ଅଂଶ ଡମରୁ ସଦୃଶ ଥିବା ଆର୍ ତାର ତଲ ଅଂଶ ବୀଣା ସଦୃଶ। ତ ଏଇ ଘୁମରା ଥି ନିଶାନ, ତାଲ ଆଉ ମହୁରୀର ବି ବ୍ୟବହାର କରାଯାଇଛି। ପୂର୍ବ କାଳରେ ଯେତେବେଳେ ଯୋଦ୍ଧା ମାନେ ଯୁଦ୍ଧ କ୍ଷେତ୍ରନେ ଯୁଦ୍ଧ କରୁଥିଲେ, ସେ ଟାଇମରେ ସେମାନଙ୍କୁ ଉତ୍ସାହିତ କରବା ଲାଗି ଘୁମରା ବାଦ୍ୟର ପରିବେଷଣ ହଉଥିଲା। ପରବର୍ତ୍ତୀ ସମୟରେ ମନୋରଞ୍ଜନ ଲାଗି ଆଉ କସରତ କରବା ଲାଗି ବ୍ୟବହାର ହେଲା। ତାପରେ କବି ସମ୍ରାଟ ଉପେନ୍ଦ୍ର ଭଞ୍ଜଙ୍କର ଆଦି ଚୌପତି ଇ ଘୁମରା ସଙ୍ଗୀତରେ ସ୍ଥାନ ପାଇଲା। ବର୍ତ୍ତମାନ ମୁଇଁ ଆପଣମାନକେ ଘୁମରାର କେତେଟା ନୃତ୍ୟ ଶୈଳୀ ବିଷୟରେ ଜଣାଇବାକେ ଚାହିଁବି। ବୃତ୍ତାକାର, ଯେନ୍ଟା କି ଗୋଲ ହେଇକରି ନାଚବେ। ମେଷ ଯୁଦ୍ଧ, ଯେନ୍ଟା କି ଗର୍ରା ଲଢେଇ କଲା ଭଳିଆ ନାଚବେ। କୁକୁଟ ଯୁଦ୍ଧ, ଯେନ୍ଟା କି କୁକୁରା ଲଢେଇ କଲା ଭଳିଆ ନାଚବେ। ଆଉ ଗୋଟେ ଅଛେ ଗୋପଦ ନୃତ୍ୟ, ଯେନ୍ଟା କି ଗାଈର ଗୋଡ ଭଙ୍ଗିରେ ଏଟା ନାଚବୁ। ତ ଯେତେବେଲେ ଦୁଇଟା ଘୁମରା ଦଲ ଭିତରେ ଲଢେଇ ହେସି, ତ ଜଟିଲ ପ୍ରଶ୍ନ ଆଉ ବିବାଦ କରସନ୍। ତ ଭାଇ ମାନେ, ମୁଁ ଏଇଟା କେତେ କେତେବେଲେ ପରିବେଷଣ ହେସି ସେ ବିଷୟରେ କିଛି କହିବାକେ ଚାହୁଁଛି। ଛତର ଯାତ୍ରା ଥି ଦେବାଦେବୀକେ ପ୍ରସନ୍ନ କରବାର ଲାଗି, ନୂଆଖାଇ ଥି, କଳାହାଣ୍ଡି ଉତ୍ସବ ଥି, ଆର ଅନେକ ସାଂସ୍କୃତିକ କାର୍ଯ୍ୟକ୍ରମ ଥି ଏଟା ପରିବେଷଣ ହେଇକରି ଦେଶ ବିଦେଶରେ ପ୍ରସିଦ୍ଧି ଲାଭ କରିଛି। ତ ଏଇ ଘୁମରା ପରିବେଷଣ କରୁଥିବା କଳାକାର ମାନେ ତାକର ଦେହେନେ ଚମକଦାର କପଡ଼ା ଆଉ ତାକର ମୁଡେ ମୟୂର ଟିକର ପଗଡ଼ି ପିନ୍ଧିକର ନାଚୁଥିଲେ। ସୁନ୍ଦର ଦିଶସି, ମନକେ ମୋହି ନେସି ଆଉ ଆନନ୍ଦ ମିଲସି। Thank you.